Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଉ ମୋର୍ ପାଖେ ଭିଡିଓ ମାନେ ଥିଲା, ଆମେ 2 ଦିନ ହେଲାନ ଆସ୍ଲୁନ, ଆଜ୍ 3 ନମ୍ବର ଦିନେ ତ ଆଉ ଆସ୍ଲୁ, ଆଉ କାଏଁ କି ଭିଡିଓ ମାନେ ଅଛେ ବୋଲିକରି ମୁଇଁ ଭିଡିଓଟା 2 ଦିନ ହେଲାନ ଷ୍ଟାର୍ଟ ନି କରିଥାଇ, ତ ଆଜିକା ଭିଡିଓ ଷ୍ଟାର୍ଟ କରୁଛେଁ। ଚାଲୁନ୍ ଫିର୍ ଡେଲି ରୁଟିନ୍ ଆମର୍ ଫିର୍ ଦେଖୁନ୍, ମୋର୍ କିଚେନ୍, ମୋର୍ ରନ୍ଧା ବଢ଼ା ସବୁ ଦେଖୁନ୍। ଏଛନିକା ବୁଲି କରି ତ ଆସ୍ଲୁ 2 ଦିନ, ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଏଛନିକା ସକାଲୁ ଝାଡୁ ପୋଛା କରଲି, ବର୍ତନ ବି କରଲି, ତାରପରେ ମୁଡ୍ ଧୋଇ କରି ଗାଧଲି, ଗାଧି ସାରଲି। ଭଗବାନର ହେଟା ଶନିବାର ବେଲେ ଟିକେ ସାଫ କରିଦେସି କହିଲି ଭଗବାନର ଏଟା ଜାଗା। ଆଉ ମୁଇଁ ସେଟିଂ କରବି ଯେନ୍ତା କହୁଥିଲି ହେନ୍ତା କରିଛେଁ, ଆପଣମାନଙ୍କୁ ବି ଦେଖାମି। ଆଉ କାଏଁ କି ସେଟା ସାଫ ବାଫ କରି କରି ମାନେ ଯେନ୍ଟା କରବାର ଥିଲା ମୋର୍, ମାନେ ଲାଲ କପଡ଼ା ଦେଇକରି ତାର ଉପରେ ଭଗବାନକୁ ରଖବାର ଥିଲା ମୋର୍ ସେଟା, ତ ମୁଇଁ ସେଟା ରଖିଛେଁ, ସବୁ କରିଛେଁ, ଆପଣମାନଙ୍କୁ ଦେଖାମି ଆଗକେ ଆଗକେ ଭିଡିଓରେ। ତ ଆଉ ସାରଲି, ପୂଜା ପାଠ ସବୁ ସାରଲି କହୁନ୍ ତ ଏଖନକା ନାସ୍ତା ନିହା କରେଁ। ଆଉ କାଏଁ କି ଭାତ ବସେଇ ଦେଇଛେଁ, ଏଟା ଦେଖି ପାରୁଥିବେ, ଗୁଟେ ଥି ଆଉ ଦାଇଲ ବସେଇ ଦେଇଛେଁ। ତାରପରେ କାଣା ରାନ୍ଧମି, କଦେଲ ବି ଅଛେ, ଆଉ କ୍ୟାପସିକମ୍ ଅଛେ, ଆଉ କଙ୍କରୋଲ ବି ଅଛେ। କାଣା ରାନ୍ଧମି ଏଟା ମୁଇଁ ଭାବସି, ତାରପରେ ରାନ୍ଧମି ବେଲେ ଆପଣମାନଙ୍କୁ ଦେଖାମି। ତ ଆଜ୍ ହଉଛେ ଶନିବାର, ତ ସିଟି ଆସିଗଲା ନା ଦାଇଲର। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା, ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ କାଣା ନାଇଁ କାଣା କହିକରି। ଆଉ କାଲକା ରାତି ରୁଟି ବନେଇଥିଲି ବୋଇଲେ ଦୁଇଟା ରୁଟି ବଞ୍ଚିଥିଲା କହୁନ୍ ତ, ତ ମୁଇଁ ସେଟା ଦେଲି ଗାଏକେ ଏଛନିକା। ତ ଦେଇଦେଲି, ଥିଲା ବେଲେ କାଞ୍ଜି ଫିକ୍ମି କହିଲି ଆଉ ଦେଇଦେଲି କହୁନ୍ ତ। ତ ଚାଲୁନ୍ ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ମୁଇଁ ଏଛନିକା ନାସ୍ତା ନୁସ୍ତି ଟିକେ କରସି, ତାରପରେ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଏଛନିକା ମୁଇଁ ରାନ୍ଧୁଛେଁ କଙ୍କରଲୋ ଆଲୁ ଭଜା ଆଉ କଦେଲ ଭଜା ଆଉ ଦାଇଲ କହୁନ୍ ତ। ଦେଖିପାରୁଥିବେ, କଦେଲ ଭଜା ଏଇଠି ମସଲା, ଏଇଠି ବେସନ ଟିକେ ଦେମି ଆଉ କର୍ନଫ୍ଲୋର ଟିକେ ଦେମି ଆଉ ତାରପରେ ଏଟାକେ ତାୱା ଥି ଭଜା କରମି। ଆଉ ଏଛନିକା ଭଜା କରୁଛେଁ, ଏଇଟା ଦେଖଉଛେଁ ବ୍ୟାକ୍ କ୍ୟାମେରା କରି, ଦେଖୁନ୍ ତ ଏଇଟା କଙ୍କରଲୋ ଆଲୁ ଭଜା। ତ ହେଇଯାଉ ସବୁ, ବ୍ୟାକ୍ କ୍ୟାମେରା କରି କରି ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଦାଇଲ ବି ହେଇଗଲାନ କହୁନ୍ ତ। ତ ମୁଇଁ ଦେଖଉଛେଁ ଆପଣମାନଙ୍କୁ, କଣ୍ଟିନ୍ୟୁ ଥାଉନ୍ ଭିଡିଓ। ଆଉ କି ଆମେ ଦୀଘା ଯାଇଥିଲୁ, କାଣା ଆଣିଛୁ କାଣା ନାଇଁ, ସବୁ ଭିଡିଓରେ ଦେଖବାର୍ ଲାଗି ମିଲବା ଆପଣମାନଙ୍କୁ, ଏଇ ଭିଡିଓରେ ମୁଇଁ ସେୟାର କରିଦେମି। ଆଉ ସେଦିନ ସପିଂ ମଲ୍ ଯାଇଥିଲୁ ଯେ ହେଲେ ଯେନ୍ ସାମାନ ମାନେ ଆଣିଥିଲି ସବୁ ଏଇଠି ଦେଖେଇଦେମି କହୁନ୍ ତ। ବେଶୀ ଟାଇମ୍ ମତେ ଟାଇମ୍ ହିଁ ନି ମିଲୁଥାଏ, ସେଥିଲାଗି ବୋଲି ମୁଇଁ ନି ଦେଖଉଥାଇ, ତ ଦେଖେଇଦେମି ଭିଡିଓରେ। ଚାଲୁନ୍ ପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ମୁଇଁ ରାନ୍ଧି ବାଢ଼ି ସାରଲି କହୁନ୍ ତ, ଏଛନିକା ବାହାରେ ଆସିକରି ଟିକେ ବସିଛେଁ। ଦେଖୁନ୍ ତ ସବୁ ବାଲ୍ ଝଡ଼ି ଗଲାନ ମୋର୍ ମୁଡ଼ର। ଆଉ କାଏଁ ଅଛନ୍ କି, ଖରା ଦଉଥିଲା, ଏଛନିକା ବାଦଲ କରୁଛେ, ଘା ଖରା ଦଉଛେ, ହେନ୍ତା କରୁଛେ ଆଉ କିନି। ମାନେ ଭିଉଟା, କାଏଁ ଭିଉ କହୁଛେଁ, ଗରମଟା ଏତ୍କି ଲାଗୁଛେ, କାଣା କହେମି। ମୁଇଁ 11 ବଜେ ରନ୍ଧା ବଢ଼ା ଷ୍ଟାର୍ଟ କରିଥିଲି, 12 ବଜଲା ବେଲକେ ମୋର୍ ରନ୍ଧା ଖତମ୍। ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ, ଆପଣମାନେ ଦେଖୁନ୍, ମୁଇଁ ରାନ୍ଧିଛେଁ କାଣା କାଣା ଯେ ଜାନିପାରବେ। ଆଉ ଇ ଭିଡିଓରେ ନ ଦେଇଦେମି କହୁନ୍ ତ, କାଣା କାଣା ମୁଇଁ ଆନିଛେଁ, ବୁଲି ଯାଇଥିଲି କାଣା ଯେ ସବୁ ଦେଇଦେମି ଭିଡିଓରେ, ଆପଣମାନେ ଦେଖବେ। ତ ଆପଣମାନଙ୍କୁ କେନ୍ଟା କେନ୍ତା ଲାଗ୍ବା ଯେ କମେଣ୍ଟ କରିକି ନିଶ୍ଚୟ କହେବେ। ତାର୍ ରେଟ୍ ମାନେ ବି ମୁଇଁ କହିଦେବି କହୁନ୍ ତ। ତ ଚାଲୁନ୍, ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ, ଦେଖୁନ୍ ଆପଣମାନେ ଭିଡିଓଟା। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ କଙ୍କରଲୋ ଆଲୁ ଭଜା ରାନ୍ଧିଛେଁ। ତ ହେଇଗଲାନ କଙ୍କରଲୋ ଆଲୁ ଭଜା ଆଉ ଦାଏଲ୍ ଆଉ ହେଇଛେ କଦେଲ ଭଜା। ତ ଇଟା କଦେଲ ଭଜା, ଦାଏଲ୍, ମୁଇଁ ଭିଡିଓଟା ସ୍ପିଡ୍ କରିଦେଇଛେଁ, ବହୁତ ଲମ୍ବା ହେଇଯିବା କହିକରି କହୁନ୍ ତ। ଏଥି ଦାଏଲ୍ ଅଛେ, ଦାଏଲ୍କେ ବି ମୁଇଁ ଖୁଲିକରି ଆପଣମାନଙ୍କୁ ଦେଖେଇ ଦଉଛେଁ। ତ ମୋର୍ କୁକର୍ ଏନ୍ତାଟା, ଆପଣମାନଙ୍କୁ ଏନ୍ତା କୁକର୍ ଭଲ୍ ଲାଗ୍ସି, କମେଣ୍ଟ କରି କହେବେ, ମତେ ତ ବହୁତ ଭଲ୍ ଲାଗ୍ସି। Hello friends, good evening. ତ ଏଖେନ୍ ହେଲାନ ସନ୍ଧ୍ୟା ବେଲର ଟାଇମ୍, ଆଉ ମୁଇଁ ଯେନ୍ତା କହିଥିଲି ଆପଣମାନଙ୍କୁ କି ମୁଇଁ କାଣା କାଣା ଆନିଛେଁ, ଦୀଘା ଯାଇଥିଲୁ ଆମେ ବୁଲବାର୍ ଲାଗି ଯେ କାଣା କାଣା ଆନିଛେଁ କାଣା ନି ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଷ୍ଟାର୍ଟ କରିଦେମା। ଆଉ ସେଦିନ ସପିଂ ଯେନ୍ ଯାଇଥିଲୁ ବୋଲେ କାଣା କାଣା ଆନଲିଟା ବି ମୁଇଁ ସେୟାର କରିଦଉଛେଁ ଆପଣମାନଙ୍କର ସାଙ୍ଗେ କହୁନ୍ ତ। ରହ, ଆନୁଛେଁ, ଭୁଲି ଗଲି ସେଟା ଗୁଟେ ଜିନିଷ୍ ନି ଆନି। ତ ଫ୍ରେଣ୍ଡସ୍, ଆମେ ମାନେ ସେ ସପିଂ ମଲ୍ରୁ କାଣା ଆନିଥିଲି ହେଟା ଦେଖଉଛେଁ, ଟାଇମ୍ ନି ହଉଥାଇ କହୁନ୍ ତ। ତ ମୁଇଁ ଦେଖଉଛେଁ ଏଛନିକା ଆପଣମାନଙ୍କୁ। ତ ସୁପର ମାର୍କେଟରୁ ଆମେ କାଁ କାଣା ଆନିଛୁ ତ ସେ ଆଗ ଦେଖେଇ ଦଉଛେଁ। ଏଟା ହଉଛେ ଦାଲ ତଡ଼କା, ଦେଖି ପାରୁଥିବେ ଏଠାନେ ସବୁ ପ୍ରକାରର ଦାଲ ମିଶିଛେ। ହେଁ, ଆଉ ଏଠାନେ ମାନେ ଛଅ ସାତ ପ୍ରକାରର ଦାଲ ମିଶିଛେ କହୁନ୍ ତ। ତ ଏଟାକେ ବୁତରାଇ କରି ତଡ଼କା ଦେଲେ ବି ହେସି, ନାହେଲେ କୁକରରେ ଦେଇଦେବ ହେଲେ ଟିକେ ଅଧିକା ମାନେ ଆଠଟା ଆଡ଼କେ ସିଟି ମରେଇ ଲାଗ୍ସି କହୁନ୍ ତ କୁକରରେ। ଆଉ ଯଦି ବତରେଇ ଦେବ ହେଲେ ଚାରଟା ପାଞ୍ଚଟା ସିଟିରେ ହେଇଯିସି। ତ ହେଟା ଫାଇଦା ଏ ତଡ଼କା ବତରାବାର୍ ଥି। ଆଉ ନି ବତରାଲେ ହେଲେ ତମେ ଅଣ୍ଡା ତଡ଼କା ଯେନ୍ତା ବନେଇ ପାର। ମାନେ ମୁଇଁ ଆପଣମାନଙ୍କୁ ଦିନେ ଅଣ୍ଡା ତଡ଼କାର ରେସିପି ଦେମି, ନର୍ମାଲ ତଡ଼କାର ବି ରେସିପି ଦେମି କହୁନ୍ ତ। ତ ଦେଖୁନ୍, ଆଉ ଆନିଛେଁ ଏନ୍ତା ତଡ଼କା ମୁଇଁ ଦୁଇ ପ୍ୟାକେଟ୍ ଆନିଥିଲି, ଗୁଟେ ଫାଡ଼ି କରି ମୁଇଁ ବାଉରୁଛେଁ, ଆଉ ଏଇଟା ଗୁଟେ ଅଛେ। ଆଉ ଏଇଟା ଆନିଥିଲି ଦେଖୁନ୍ ସୋୟାବିନ୍ ସଫୋଲାର, ସୋୟା ଚଙ୍କ୍ସ ସଫୋଲାର ଆନିଛେଁ। ତ ମତେ ଭଲ୍ ଲାଗ୍ସି ଇଟା, ମୋର ହଜବେଣ୍ଡର ବି ବହୁତ ଫେଭରେଟ୍ ଏ, ତ ଆମେ ସେଥିଲାଗି ବୋଲି ଇଟା ଆନିଛୁଁ କହୁନ୍ ତ। ତ ଏଇଟା ଦୁଇଟା ତିନିଟା। ମୁଇଁ ଆକ୍ଚୁଆଲି ଯାଇଥିଲି ସୁପର ମାର୍କେଟ ଯାଇଥିଲି। ସୁପର ମାର୍କେଟଟା ଗ୍ରୋସରୀ ଆଇଟମ୍ ସବୁ ତମେ ସେନ ପାଇପାରବ, ଖାଲି କପଡ଼ା ଜୁତା ଚପଲ ଛାଡ଼ିକରି ବାକି ସବୁ ପାଇପାରବ। ସାବୁନ, ତମର କସମେଟିକ ନୁ ସବୁ ଜିନିଷ ସେନ ସୁପର ମାର୍କେଟ ନ ଥିସି। ତ ସେଟା ତ ମୁଇଁ କିଛି ନି ଆନି କହୁନ୍ ତ, ମୋର୍ ପାଖେ ସବୁ ଥିଲା। ମୁଇଁ ଆଚାର ମସଲା ଗୁଟେ ଖୁଜବାର୍ ଲାଗି ଯାଇଥିଲି, ଆଉ ଗୁଟେ ଜିନିଷ ବି ଭୁଲି ଯାଇଛେଁ ସୁପର ମାର୍କେଟ ନୁ ଆନବାର୍ କଥା, ଚିଲି ଫ୍ଲେକ୍ସ। ଚିଲି ଫ୍ଲେକ୍ସ ମତେ ଦରକାର ଅଛି। ତ ଇଟା ଦୁଇଟା ଆଇଟମ୍ ଆନିଛେଁ, ଆଉ ଭି ମାର୍ଟ ନୁ ଆନିଛୁଁ, ଭି ମାର୍ଟ ନାଇଁ, ବଜାର କୋଲକାତା ନୁ ଆନିଛୁଁ ଆମେ। ଦେଖିପାରୁଥିବେ, ଏଇଟା ମୋର୍ ହଜବେଣ୍ଡ ଲାଗି ଗୁଟେ ଟି ସାର୍ଟ। ତ ଏଇଟା ସପିଂ ରୁ ଏତ୍କି ଆନିଛୁଁ। ଆଉ ଆମେ ବୁଲି ଯାଇଥିଲୁ ଦୀଘା ଯେ କାଣା ଆନିଛେଁ ମୁଇଁ ଆପଣମାନଙ୍କୁ ଦେଖଉଛେଁ। କେନ୍ତା ଲାଗୁଛେ କେନ୍ଟା କମେଣ୍ଟ କରିକି ନିଶ୍ଚୟ ବତାବେ। ମାନେ ବିଶ୍ୱାସ ନି କରବେ, ଏଇଟା ଦେଖିପାରୁଛନ୍ କେଁ? ଏଇଟା କାଣା କହିପାରବେ ହେଲେ କହୁନ୍। ବ୍ୟାକ୍ କ୍ଲିପ୍ ଏଇଟା ଦେଖୁନ୍, ବ୍ୟାକ୍ କ୍ଲିପ୍ ଯେନ୍ ମାନେ ଉପରେ ମାରବଟା କହୁନ୍ ତ, ସେ ବାଲ୍ ଗୁଲାକେ ଧରି କରି ଏନ୍ତା ବ୍ୟାକ୍ କ୍ଲିପ୍ ଏଇଟା। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିକି ନିଶ୍ଚୟ କହେବେ। ତ ମତେ ଭଲ୍ ଲାଗଲା ତ ମୁଇଁ ଦୁଇଟା ଆନିଛେଁ କହୁନ୍ ତ, ଏଇଟା ଗୁଟେ, ଏଇଟା ଗୁଟେ, ଏଇଟା ଦୁଇଟା, ଦୁଇଟା ଦେଖିପାରୁଥିବେ। ତ ମତେ ଭଲ୍ ଲାଗଲା, ନୂଆ ଡିଜାଇନ ଲାଗଲା ତ ମୁଇଁ ଆନିଛେଁ, ମତେ ବହୁତ ପସନ୍ଦ ଲାଗଲା ତ। ତ ଏଇଟା ଦୁଇଟା ଆନିଛେଁ। ଆଉ ଗୁଟେ ମୋର୍ ଭ୍ଲଗ୍ ଭିଡିଓରେ ଦେଖିଥିବେ, ଇୟରିଙ୍ଗସ୍ ଦେଖିଥିବେ ନା, ତ ଇୟରିଙ୍ଗସ୍ ଆନିଛେଁ, ଇୟରିଙ୍ଗସ୍ ଦେଖିପାରୁଥିବେ। ଇୟରିଙ୍ଗସର ଦାମ କେତେ କିଏ କହିପାରବ ଯଦି କହ। ତ ଇୟରିଙ୍ଗସର ଦାମ ଆଉ ଇ ବ୍ୟାକ୍ କ୍ଲିପ୍ ସବୁ ମୁଇଁ ଆପଣମାନଙ୍କୁ ଦାମ ବତେଇଦେମି କହୁନ୍ ତ। ମାନେ ଏତ୍କି ଶସ୍ତା, ଏତ୍କି ଶସ୍ତା, ବିଲିଭ ବି ନି କରତ ଆପଣମାନେ କହିଲେ ବି କି ନାଇଁ ଠଗୁଥିବା କହିବେ। ତ ଏଇଟା ହଉଛେ ଗୁଟେ ଇୟରିଙ୍ଗସ୍, ଦେଖିପାରୁଥିବେ। ଏଇଟା ଗୁଟେ ଇୟରିଙ୍ଗସ୍, ତ ଦୁଇ ସାର୍ ଇୟରିଙ୍ଗସ୍ ହେଲା। ଏଇଟା ଗୁଟେ ଇୟରିଙ୍ଗସ୍, ଏଇଟା ଗୁଟେ, ତିନିଟା, ଏଇଟା ଗୁଟେ ଇୟରିଙ୍ଗସ୍, ଦେଖୁନ୍ ଚାରଟା, ଆଉ ଗୁଟେ ଏଇଟା। ଏଇଟା ତ ମୋର୍ ଫେଭରେଟ୍, ପୁରା ଫେଭରେଟ୍ ଏଇଟା, ମତେ ବହୁତ ଭଲ ଲାଗୁଛେ ଏଇଟା। ଆଉ ଏଇଟା, ଆଉ ଏଇଟା ମାନେ ମୁଇଁ ପିନ୍ଧିଥିଲି ଏଇଟା, ଆଉ ଏଇ ପଛେ ସବୁନୁ ଲାଷ୍ଟ ଦେଖାଲି ଏଇଟା କହୁନ୍ ତ, ମୁଇଁ ଘିନିଥିଲି, ମାନେ ପହେଲା ଷ୍ଟାର୍ଟିଂରୁ। କେନ୍ତା ହେଲା ଜାନିଛ, ଆମେ ବାହାରି କରି ଯାଉଥିଲୁ, ଆଉ ଯିବାର ଟାଇମରେ ବି ମୁଇଁ ତାହାକୁ କହେଲି ଯେ, ମାନେ ହରବର, ଏତ୍କି ହରବରାଲେ ମତେ ମୁଇଁ ଇୟରିଙ୍ଗସ୍ ଭୁଲି ଗଲି, ପିନ୍ଧିନି। ତ ଏଇ ଦୁହିଟା ମୋର୍ ଫେଭରେଟ୍, ମୁଇଁ ଏଇଟା ପହଞ୍ଚୁନ୍ ସାର୍ ଘିନଲି, ମତେ ଏଇଟା ବହୁତ ଭଲ ଲାଗଲା। ଆଉ ଏଇଟା ବି ଭଲ ଲାଗୁଛେ, କିନ୍ତୁ ଏଇଟା ପିନ୍ଧିଥିଲି ଡ୍ରେସରେ ମ୍ୟାଚିଂ କରି, ଏଇଟା ପିନ୍ଧିଲେ ବି ଏଇଟା, କିନ୍ତୁ ମତେ ଏଇଟା ବେଶୀ ଭଲ ଲାଗଲା, ମୁଇଁ ଏଇଟା ପିନ୍ଧଛେ, ଏଇଟା ପଛେ ପିନ୍ଧିନି। ତ ଦେଖିପାରୁଥିବେ ଏଇଟା ପାଞ୍ଚଟା ଇୟରିଙ୍ଗସ୍ ଅଛେ ମୋର୍ନେ। ମୁଇଁ ପାଞ୍ଚଟା ଇୟରିଙ୍ଗସ୍ ଆନିଛେଁ କହୁନ୍ ତ। ମୁଇଁ ତାହାକୁ କହିଥିଲି କିଛି ନି ଘିନେ ବୋଲି, ଏଠାନେ ତିନିଟା, ଏଇଟା ଦୁଇଟା, ପାଞ୍ଚଟା ଇୟରିଙ୍ଗସ୍। ମୁଇଁ ତାହାକୁ କିଛି ନି ଘିନେ କହିଥିଲି, ଆଉ ଏତ୍କି ଘିନି ପକେଇଥିଲି ଏଇଟା। ଆଉ ସିନ୍ଦୁର ଫରୁଆ ଯେନ୍ ଷ୍ଟୋନ୍ ଫୋନ୍ ଲାଗିକରି, ମାନେ ଦୁଲହନ ସିନ୍ଦୁର ଫରୁଆ ଯେନ୍ କହେସନ୍ ଯେ ମିଲସି, ହେଟା ହେନ ଏତେ ବଡ ବଡଟା ଥିଲା, ପୁରା 20 ଟଙ୍କା କହୁଥିଲା। ମୁଇଁ ଗୁଟେ ଆନବି କହୁଥିଲି, ଫେର୍ ଭାବଲି ଅଛେ ମନେ ରୂପାର ବି ସିନ୍ଦୁର ଫରୁଆ ଅଛି ଆଉ ଏଇଟା ଅଛି, ଲଗାଉଛେଁ ଏଟା ଫେର୍ ଅଛି ବେଲେ ହେଥିଲାଗି ନି ଆନଲି। ଆଉ କାଠର ବି ସିନ୍ଦୁର ଫରୁଆ ମିଲୁଛେ, ମାନେ ଏତେ ସୁନ୍ଦର କାମ ହେଇଛେ ସେଠି, କାଣା କହେବି। ତ ମୁଇଁ ସେଟା ଆଉ ଥରେ ଗଲେ ସେଟା ଆନିକରି ଆସବି କହୁନ୍ ତ। ଆଉ ଗୁଟେ ଆନିଛେଁ ଏଇଟା ବ୍ୟାଗ୍, ଆପଣମାନଙ୍କୁ ଖୁଲି କରି ଦେଖୁଛେଁ କେନ୍ତା ଲାଗ୍ବା ଯେ ଆପଣମାନେ କମେଣ୍ଟ କରିକରି ନିଶ୍ଚୟ କହେବେ। ଏଇଟା ଗୁଟେ ବ୍ୟାଗ୍ ଆନିଛେଁ ମୁଇଁ, ବହୁତ ଭଲ ଲାଗୁଛେ ମତେ ଜିନିଷ। ଆଉ ତାର ପ୍ରାଇସ୍ ଶୁନବେ ତ ଆପଣମାନେ ପାଗଲ ହେଇଯିବେ। ଇୟରିଙ୍ଗସ୍ ମାନଙ୍କର ସବୁ ମାନେ ଗୁଟେ ଇୟରିଙ୍ଗସ୍, ମାନେ ଗୁଟେ ଇୟରିଙ୍ଗସ୍ କହୁଛେଁ, ଇ ସାରେ ଇୟରିଙ୍ଗସ୍ କିନି, ମାନେ ସାରେ ଇୟରିଙ୍ଗସ୍ କେ 10 ଟଙ୍କା, ମାନେ ପାଞ୍ଚ ସାରେ 50 ଟଙ୍କା। ଆଉ ଇଟା ବି 10 ଟଙ୍କା। ବିଲିଭ୍ ନି କରବେ, ମାନେ ମୁଇଁ ତ କାଣା କହେମି କହୁନ୍, ମୁଇଁ ତାର ରେଟ୍ ଶୁନିକରି ମୁଇଁ ନେବି କହିଲି, ମତେ ବହୁତ ଭଲ ଲାଗୁଛେ। ତ ନେବି କହିଲି ବେଲେ ହଁ କହିଲେ, ଆଉ ନାଇଁ ହେଲେ ମୁଇଁ ଆଘନୁ କହିଥିଲି ନି ଯାଏ। ତ ଦେଖୁନ୍, ଇଟା ହ୍ୟାଣ୍ଡ ବ୍ୟାଗରେ ବି ଧରି ପାରବେ, ଇଟା ଏନ୍ତା ଫେର୍ ଅଛି, ଏନ୍ତା ଇଟା ଅଛି, ହ୍ୟାଣ୍ଡ ବ୍ୟାଗରେ ବି ଧରି ପାରବେ। ଆଉ କାହିଁ କାହିଁ ଗଲେ ଆସିଲେ ଇଟା ସାଇଡ୍ ବ୍ୟାଗରେ ଦେଖିପାରୁଛନ୍ ଯେ ପୁରା ଏନ୍ତା ସାଇଡ୍‌ରେ ବି ଇଟା ଧରି କରି ଯାଇପାରବେ, ମାନେ ବହୁତ ଭଲ ଲାଗୁଛେ କହୁନ୍ ତ। ତ ଏଠାନେ ଇଟା ଗୁଟେ ଚେନ୍ ଅଛି, ଆଉ ଇଟା ଗୁଟେ ଚେନ୍ ଅଛି, ଇଟା ପଛଆଡ଼େ ଗୁଟେ ଆଉ ମଝିଥି ଗୁଟେ ଅଛି। ବାକି ନି ବହୁତ ସାମାନ ଧରାବା, ବହୁତ ଭଲ ବି ମତେ ଲାଗୁଛେ କହୁନ୍ ତ। ମୁଇଁ ଏଥର ରିସେଣ୍ଟ ଯାଇଥିଲି ମୋର୍ ମା ଘର ବେଲେ ମୋର୍ ମା ଗୁଟେ ଘିନି ଦେଇଥିଲା କହୁନ୍ ତ, ଭେନିଟି ବ୍ୟାଗ୍ ଲେଖେଟା ଏନ୍ତା ସାଇଡ୍ ବ୍ୟାଗ୍। ତ ଇଟା ଫେର୍ ଗୁଟେ ମନ ଲାଗଲା ବେଲେ ଆନି ଆନଲି। ତ ସେଟା ଥିଲା କଥା। ଆଉ ଇଟା, ଇ ବ୍ୟାଗଟା ମତେ କେତେ ଟଙ୍କା ପଡ଼ିଥିବା, ଆପଣମାନେ କମେଣ୍ଟ କରି କହିପାରବେ ଯଦି ହେଲେ କହୁନ୍। ମୁଇଁ କହିଦେଉଛେଁ, ଇ ବ୍ୟାଗଟା ମତେ ପଡ଼ିଛେ 80 ଟଙ୍କା। 80 ଟଙ୍କାର ବ୍ୟାଗ୍ ଖରାପ ଅଛେ କି କହେବେ କମେଣ୍ଟ କରି କରି। ମାନେ ଏତେ ସୁନ୍ଦର ନି କହୁନ୍। ଆଉ କି ପୁରୀର ସାମାନ ସବୁ ହେନ ମିଲୁଛେ ସବୁ। ଆଉ ଶଙ୍ଖା, ଇ ଶଙ୍ଖା ଯେନ୍ ଇଟା ଧୂପଟା, ଏନ୍ତା ଶଙ୍ଖା କିନି ହେନ ବହୁତ ମିଲୁଥିଲା, କିନ୍ତୁ ମୁଇଁ ନି ଆନି, କାହେଁ ମତେ ଏଛିନିକା ଦରକାର ଆଉ ନି ଅଛେ କି ଅଛେ କହୁନ୍ ତ। ତ ଆମେ ଫେର୍ ଘାଏ ଯିବାର ଅଛେ, ତ ସେ ଟାଇମରେ ଆନବି। ଇ ଟାଇମରେ ଏଖେନକା ଯାଇଥିନୁ ବେଲେ ନି ଆନି। କାଁ ହେଲା ଯେ ନି ଆନି? ଆମେ ଇ ଟାଇମ ଥି ଯାଇଥିନୁ, ମାନେ ଇଥର ଯାଇଥିନୁ ଯେ କିନି ସବୁ ଦେଖି ତାକି କରି ଆସମୁ ଆଉ ପଛେ ଆଦି। ଦେଖୁନ୍, ମତେ ତ ଏଇଟା ବହୁତ ଭଲ ଲାଗୁଛେ। ତ ଏଇଥର ଆମେ ଯାଇଥିନୁ ବୁଲି କରି ସବୁଆଡେ, ମାନେ ଦେଖି ଆସମା କେନ୍ତା କାଣା ଅଛେ କହି ଯାଇଥିନୁ କହୁନ୍ ତ। ତ ଆମେ ଦୁଇ ଲୋକ ପହିଲା ଟାଇମ ଯାଇଥିନୁ, ସେଥିଲାଗି ବୋଲି ବେଶୀ ସାମାନ ନି ଆନି, ତ ଆଉ ଥରେ ଗଲେ ଆନବି। ତ ବହୁତ ଜଲ୍ଦି ଯିବାର ଅଛି ଆଉ ଥରେ, ତ ଆମର ସାଙ୍ଗେ ଜୁଡ଼ି ହେଇକି ରହିଥାନ୍ ଯେ ଜାନି ପାରବେ। ତ ଚାଲୁନ୍, ଆଜିର ଭିଡିଓଟା ଏଇନ ଏଣ୍ଡ କରୁଛେଁ, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗ ଭିଡିଓରେ। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦିଅ, ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରିଦେବ। ତ ଚାଲୁନ୍, ପରେ ମୁଇଁ ଫେର୍ ପରେ କାଣା ନେକ୍ସଟ ଭିଡିଓରେ ଦେଖା କର୍ମା। ଏଛିନି ମୁଇଁ ଯାଉଛେଁ ଡିନର ବନାବି, ଡିନର ମାନେ ଏଛିନି 7, 7:30 ହେଲାନ, ଡିନରର ଟାଇମ୍ ହେବା। ତ ମୋର୍ ହଜବେଣ୍ଡ ଯାଇଛନ୍ ବିସି। ତ ଚାଲୁନ୍, ପରେ କଥା ହଉଛେଁ ଆପଣମାନଙ୍କର ସାଙ୍ଗେ।